ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ କୋଶଲ। ମୁଇଁ ପିଣ୍ଟୁ ଆପଣ ମାନକେ ସ୍ୱାଗତ କରୁଛେଁ ପଦ୍ମ ଇନଫରମେସନ ୟୁଟ୍ୟୁବ ଚ୍ୟାନେଲ କେ। ତ ଆପଣ ମାନେ ଜାଣିଥିବେ ଯେ ସୁଭଦ୍ରା ଯୋଜନାରେ ଦୁଇଟା କିସ୍ତି ମିଲି ସାରଲାନ ଆଜ୍ଞା। ଆପଣ ମାନେ ଜାଣିଥିବେ ଏଟା ଦୁଇଟା କିସ୍ତିର 5-5,000, 10,000 ଟଙ୍କା ଆପଣ ମାନେ ପାଇ ସାରଲେନା। ଯେନ୍ ମା ଭଉଣୀ ମାନେ 10,000 ଟଙ୍କା ପାଇଛନ୍, ସେମାନେ ଆମର କମେଣ୍ଟ ବକ୍ସ ରେ ଆମକେ ଜନେଇ ଦେବେ। ତାପରେ ଦେଖନ୍, ଆଜିର୍ ଟପିକ ଟା ଅଛେ ଯେନ୍ଟା କି କେତେ ତାରିଖରେ ପଇସା ମିଲବା। ଦେଖନ୍, ଏବେ ଯେନ୍ ଏପ୍ରିଲ ଅଛେ ଆଜ୍ଞା, ଏପ୍ରିଲ ମାସର ଯେନ୍ ଚାଲୁଛେ, ସେନର୍ 24 ତାରିଖ, ଇ ଆସବାର 24 ତାରିଖ ଦିନେ ଆପଣକେ ସୁଭଦ୍ରା ଯୋଜନାର ପଇସା ମିଲବା। ସେଟା ବି କେତେ ଟଙ୍କା ମିଲବା, ସେ ବିଷୟରେ ଆଜିର୍ ଇ ଭିଡିଓରେ ଆପଣ ମାନକେ ଡିସ୍କସ କରିକିନା ମୁଇଁ ଦେଖାମି। ଦେଖନ୍, ଆଜିର୍ ଗୁଟେ ନ୍ୟୁଜ ଅପଡେଟ ଟେ ଅଛେ, ଆପଣ ମାନକେ ମୁଇଁ ଦେଖଉଛେ। ଆଉ ଯେନ୍ ମାନେ କି ତାଙ୍କର ନିଜର ନିଜର KYC ମାନେ ନେଇ କରବାର୍, ଆଉ DBT ମାନେ ନେଇ କରବାର୍, DBT କେନ୍ତା କିନା ଚେକ୍ କରସନ୍, ଦେଖନ୍, ମୁଇଁ ଆପଣକେ ବତଉଛେ। ଆପଣ ଯେ କୌଣସି ଗୁଟେ ବ୍ରାଉଜର ଟେ ଓପନ କରବେ, ଆଉ ସେନେ ଆପଣ ସର୍ଚ୍ଚ କରବେ। ଆମେ ଦେଖୁଛ ଗୁଗଲ କ୍ରୋମ ଟେ ଓପନ କରିଦେନୁ, ଆଉ ଇନେ ସର୍ଚ୍ଚ କରବେ ଆପଣ NPCI। ମନେ ରଖନ୍, NPCI। ଆପଣ ମାନେ ଯେତେବେଲେ ଟଚ୍ କରୁଛନ୍ ଆଜ୍ଞା, ଦେଖି ପାରୁଥିବେ ଇ ଜାଗାରେ ଆପଣ ମାନକେ NPCI ର ଯେନ୍ ଅଫିସିଆଲ ୱେବସାଇଟ ଟା ଅଛେ, ଇନେ ଆପଣକେ ଗୁଟେ ଥର ଟଚ୍ କରବାକେ ପଡବା। ଯେତେବେଲେ ଆପଣ ଇନେ ଟଚ୍ କରୁଛନ୍, ଦେଖନ୍, ଇ ଜାଗାରେ ଆପଣ କାଣା ଦେଖବେ? ଇ ଜାଗାରେ କନଜ୍ୟୁମର ଟା ଲେଖା ହେଇଥିବା, ଇନେ ଆପଣକେ ଟଚ୍ କରବାକେ ପଡବା। ଇନେ ଟଚ୍ ଯେତେବେଲେ ଆପଣ କରୁଛନ୍ ଆଜ୍ଞା, ଇ ଜାଗାରେ ଭାରତ ଆଧାର ସିଡିଂ ଏନେବୁଲ, BASE ଯେନ୍ ଅଛେ, ଇନେ ଆପଣକେ ଟଚ୍ କରବାକେ ପଡବା। ଆପଣ ଯେତେବେଲେ ଇନେ ଗୁଟେ ଥର ଟଚ୍ କରୁଛନ୍, ଦେଖି ପାରୁଥିବେ ଇ ହିସାବରେ ଆପଣକେ ଦେଖବାକେ ମିଲବା। ଇ ଜାଗାରେ ଦେଖି ପାରୁଥିବେ ହୋମ ଅଛେ ଲେଖା ହେଇଛେ, ଦେଖନ୍। ତାପରେ ଆଧାର ସିଡିଂ ଓ ଡିସିଡିଂ କରି ପାରବେ, ଆକାଉଣ୍ଟ ଡିଟେଲ୍ସ ଟା ଜାଣି ପାରବେ। ତାପରେ ଦେଖନ୍, ଆଧାର ମ୍ୟାପ ଷ୍ଟାଟସ, ଇନେ ଆପଣକେ ଟଚ୍ କରବାକେ ପଡବା। ବୁଝିହେଲା? ଆପଣ ଇନେ ଟଚ୍ କରବେ ଆଜ୍ଞା। ଇନେ ଯେତେବେଲେ ଆପଣ ଟଚ୍ କରୁଛନ୍, ତାପରେ ଆପଣକେ ଇ ଜାଗାରେ କାଣା କରବାକେ ପଡବା? ଆଧାର ନମ୍ବର ଟା ଆପଣକେ ଭରି ଦେବାକେ ପଡବା ଆଜ୍ଞା। ଇନେ ଚାରଟା, ଇନେ ଚାରଟା, ଇନେ ଚାରଟା। ତାପରେ ଉପରକେ ଟିକେ ଖରଲାବେ। ଦେଖନ୍, ଇ ଜାଗାରେ ଯେନ୍ କ୍ୟାପଚାଟା ଅଛେ, ଇ କ୍ୟାପଚାକେ ଇ ଜାଗାରେ ଭରି କରି ଚେକ୍ ଷ୍ଟାଟସ ରେ ଆପଣକେ ଗୁଟେ ଥର ଟଚ୍ କରବାକେ ପଡବା। ଆସ, ଆମେ ଇ ଡିଟେଲ୍ସ ଟା ଭରି ଦେଇକିନା ଆପଣକେ ଦେଖଉଛେ କାଣା ଲେଖବା ଯେ। ଯେତେବେଲେ ଆପଣ କ୍ୟାପଚା ଭରି ସାରବେ ଆଜ୍ଞା, ତାପରେ ଆପଣ କାଣା କରବେ? ଚେକ୍ ଷ୍ଟାଟସ ରେ ଗୁଟେ ଥର କ୍ଲିକ କରିଦେବେ। ଆପଣଙ୍କର ମୋବାଇଲ କେ ଗୁଟେ OTP ଟେ ପଲେଇ ଆସବା, ଯେନ୍ OTP କି ଆଧାର OTP ଆଜ୍ଞା। ଦେଖି ପାରୁଥିବେ ଇ ଜାଗାରେ ଲେଖା ହେଇଛେ ଯେ 6 ଡିଜିଟ ର OTP ଟେ ଇ ନମ୍ବର କେ ସେଣ୍ଡ କରି ଦିଆଯାଇଛେ ବୋଲିକିନା ଆପଣକେ ଲେଖବା ଆଜ୍ଞା। ତ ଆପଣ କାଣା କରବେ? ସେ ଛଅଟା ଡିଜିଟ କେ ଆପଣ କାଣା କରବେ? ଇ ଜାଗାରେ OTP ଟା ଭରି ଦେବେ ଆଜ୍ଞା। ଦେଖନ୍, ମୁଇଁ OTP ଟା ଭରି ଦଉଛେ। OTP ଯେତେବେଲେ ଆପଣ ଭରିଦେବେ, ତାପରେ ଆପଣ କାଣା କରବେ? ଇ କନଫର୍ମ ରେ ଗୁଟେ ଥର କ୍ଲିକ କରିଦେବେ। କନଫର୍ମ ରେ ଯେତେବେଲେ କ୍ଲିକ କରୁଛନ୍ ଆଜ୍ଞା, ଦେଖନ୍, ଇ ହିସାବେ ଟିକେ ଲୋଡିଂ ନେବା। ଲୋଡିଂ ନେଲା ପରେ ଆପଣକେ ଶୋ କରବା। କେନ୍ତା ଶୋ କରବା? ଦେଖି ପାରୁଥିବେ, ଆଧାର ମ୍ୟାପ ଷ୍ଟାଟସ ଟା ଶୋ କରବା ଆଜ୍ଞା। ତାପରେ ଉପରକେ ଟିକେ ଖରଲାବେ, ଆପଣଙ୍କର ଆଧାର ନମ୍ବର ଟା 12ଟା ଡିଜିଟ ଇ ଜାଗାରେ ଶୋ କରବା, ଆଠଟାକେ ଗୁଣନ ଚିହ୍ନ ମାରି ଦେଇଥିବା। ତାପରେ ମ୍ୟାପ ଷ୍ଟାଟସ ଟା ଏନେବୁଲ ଫର DBT ଅଛେ, ଯେନ୍ଟା କି ମୋରଟା ଉତ୍କଳ ଗ୍ରାମୀଣ ବ୍ୟାଙ୍କ ରେ ଅଛେ ଆଜ୍ଞା। ଆପଣ ମାନେ ସାଫ ସାଫ ଇ ଜାଗାରେ ଦେଖି ପାରଲେ। ତ ଏବେ ପ୍ରଶ୍ନ ଉଠୁଥିବା ଆପଣ ମାନଙ୍କର ମନରେ ଯେ କେତେ ତାରିଖ ପଇସା ମିଲବା? ମୁଇଁ ଆପଣକେ ପହିଲାରୁ କହି ସାରିଛେଁ ଯେ ଏପ୍ରିଲ, ଯେନ୍ଟା କି ଆପଣ ମାନେ ଜାଣିଥିବେ ଯେ ପଞ୍ଚାୟତ ରାଜ ଦିବସ ଅଛେ, ସେ 24 ତାରିଖ ଦିନ ଆଜ୍ଞା, ଏପ୍ରିଲ 24 ତାରିଖ ଦିନେ ପଞ୍ଚାୟତ ରାଜ ଦିବସ, ସେ ଦିନେ ଆପଣକେ ପଇସା ମିଲବା। ତ ଆସନ୍, ଯେନ୍ ନ୍ୟୁଜ ଅପଡେଟ ଟା ଅଛେ, ଆଜି ନ୍ୟୁଜ ଅପଡେଟ ଟା, ସେଟା ଆପଣ ମାନଙ୍କର ସାମ୍ନାରେ ମୁଇଁ ଡିସ୍କସ କରୁଛେଁ। ଦେଖି ପାରୁଥିବେ, ଇ ଜାଗାରେ ସମ୍ବାଦ ପେପରର ନ୍ୟୁଜ ଆର୍ଟିକଲ୍ସ ଟା ଅଛେ, ଯେନ୍ଟା କି 24ରେ ମିଳିବ ହିତାଧିକାରୀଙ୍କୁ ସୁଭଦ୍ରା ଯୋଜନାର ଷଷ୍ଠ ପର୍ଯ୍ୟାୟ ଟଙ୍କା, ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଏଟା କହିଛନ୍ ଆଜ୍ଞା। ଦେଖି ପାରୁଥିବେ ଇ ଜାଗାରେ ଯେ ପୁରୀରେ ଗୁଟେ ଆୟୋଜିତ ହେବା ଯେନ୍ଟା କି ସ୍ୱତନ୍ତ୍ର କାର୍ଯ୍ୟକ୍ରମ, ସେନେ ଇ ଟଙ୍କାଟା ପ୍ରଦାନ କରାଯିବା ବୋଲିକିନା ସୂଚନା ଦେଇଛନ୍। ଆଜି ନ୍ୟୁଜ ଅପଡେଟ, 19 ତାରିଖ ଏପ୍ରିଲ ମାସ 2025, 15 ବାଜି କରି 4 ମିନିଟ, ଯେନ୍ଟା କି ଆଜ୍ଞା 3 ବାଜି କରି 4 ମିନିଟ ର ନ୍ୟୁଜ ଅପଡେଟ ଟା ଅଛେ। ଆପଣ ମାନକେ ମୁଇଁ ପଢିକିନା ଦେଖଉଛେ। 24ରେ ମିଳିବ ସୁଭଦ୍ରା ଟଙ୍କା। ଦେଖି ପାରୁଥିବେ ଇ ଜାଗାରେ ଯେ ସାଫ ସାଫ ଲେଖା ହେଇଛେ, ସେ କହିଛନ୍ତି ବୋଇଲେ କିଏ କହିଛନ୍? ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ସୂଚନା ଦେଇଛନ୍ ଆଜ୍ଞା। ଆଉ ସେ କହିଛନ୍ ଯେ ମାର୍ଚ୍ଚ 31 ସୁଦ୍ଧା ଆବେଦନ କରିଥିବା ଯୋଗ୍ୟ ହିତାଧିକାରୀଙ୍କୁ ଏପ୍ରିଲ 24 ତାରିଖରେ ମିଳିବ ସୁଭଦ୍ରା ଟଙ୍କା, ଯେନ୍ଟା କି ପୁରୀରେ ଆୟୋଜିତ ଏକ ସ୍ୱତନ୍ତ୍ର କାର୍ଯ୍ୟକ୍ରମରେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କ ଦ୍ୱାରା ଏହି ଟଙ୍କା ପ୍ରଦାନ କରାଯିବ। ପଞ୍ଚାୟତ ରାଜ ଦିବସରେ 1,70,000 ହିତାଧିକାରୀଙ୍କ ଆକାଉଣ୍ଟକୁ ଦୁଇଟି କିସ୍ତିର ଟଙ୍କା ଆସିବ। ସେମାନେ ଏକ ସମୟରେ 10,000 ଟଙ୍କା ପାଇବେ ଆଜ୍ଞା। ଆପଣମାନେ ଜାଣିକରି ଖୁସି ହେବେ ଯେ ଏକା ମାଡ଼େ ଆଜ୍ଞା, ଆପଣମାନେ ଯଦି ମାର୍ଚ୍ଚ 31 ସୁଦ୍ଧା ଯଦି ଆପଣମାନେ ଆବେଦନ କରିଛନ୍ ବୋଇଲେ ଠିଆ ଠିଆ 10,000 ଟଙ୍କା ଆପଣଙ୍କର ଆକାଉଣ୍ଟକେ ପଲେଇ ଆସବା ଆଜ୍ଞା, ଠିଆ ଠିଆ ପଲେଇ ଆସବା। ଆପଣମାନେ ସେ ପଇସାରେ କିଛି ଗୁଟେ କରିପାରବେ। ଦେଖନ୍, ଚଳିତ ମାସ 24 ତାରିଖରେ ଯୋଗ୍ୟ ହିତାଧିକାରୀ ମାନକେ ଷଷ୍ଠ ପର୍ଯ୍ୟାୟ ଟଙ୍କାଟା ଦିଆଯିବା ବୋଲିକିନା କୁହାହେଇଛେ। ସେ କଥାକେ ଖୁବ୍ ଥର ଲେଖସନ୍ ଆଜ୍ଞା, ମୁଇଁ ଆପଣମାନକେ ନେଇ କହେନା, ଆପଣମାନେ ଦେଖିପାରୁଥିବେ। ଆକାଉଣ୍ଟକୁ ଆସିବ ଏହି ଦିନ କିସ୍ତିର ଟଙ୍କା ବୋଲିକିନା ଏଇ ଜାଗାରେ ଲେଖା ହେଇଛେ। ଦୁଇଟା କିସ୍ତିର ଟଙ୍କା ପଲେଇ ଆଇବା ଆପଣଙ୍କର ଆକାଉଣ୍ଟକେ ଆଜ୍ଞା। ଦେଖିପାରୁଥିବେ ସାଫ ସାଫ ଆପଣମାନେ ଆମର ଇ ନ୍ୟୁଜ ଆର୍ଟିକଲ୍ସ ମାଧ୍ୟମରେ। ଭିଡିଓ ଯଦି ପସନ୍ଦ ଲାଗଲା ତ ଭିଡିଓକେ ଗୁଟେ ଲାଇକ୍ କରନ୍ ଆଉ ସବସ୍କ୍ରାଇବ ଟେ କରିଦେଇଥାଉନ୍। ଯଦି ସବସ୍କ୍ରାଇବ ନାଇଁ କରବେ ବୋଇଲେ ଆପଣମାନେ ଏନ୍ତା ନ୍ୟୁଜ ଆର୍ଟିକଲ୍ସଟା ଆପଣମାନେ ପାଇ ନାଇଁ ପାରନ୍ ପୁରା ସଠିକଟା ଆଜ୍ଞା। ଯେନ୍ଟା କି ଦେଖନ୍, ଇଟା ମୁଇଁ ସମ୍ବାଦ ପେପରରୁ ଉଠେଇଛେଁ ଇ ଆର୍ଟିକଲ୍ସଟା। ଲୋକକେ ତ ସମ୍ବାଦ ପେପର ପଢ଼ବାର୍ ଲାଗି ବି ଭଲ୍ ନାଇଁ ଲାଗି, କିନ୍ତୁ ଭିଡିଓ ମାଧ୍ୟମରେ କିଛି ଗୋଟେ ଶିଖବାର୍ ଲାଗି ଯଦି ଚାହୁଁଛନ୍ ତ ଆପଣମାନେ ଆମର ଚ୍ୟାନେଲକେ ସବସ୍କ୍ରାଇବ କରିପାରବେ। ଆଉ ସବସ୍କ୍ରାଇବ କର ବୋଲିକିନା ବାଧ୍ୟ ନାଇଁ କରବାର୍। ଯଦି ଆପଣମାନେ ଇନଫରମେସନ ଭିଡିଓ ମାନେ ଦେଖବାର୍ ଲାଗି ଚାହସନ୍ ତ ସବସ୍କ୍ରାଇବ କରନ୍, ଆଉ ଯଦି ନାଇଁ ଚାହନ୍ ତ ସବସ୍କ୍ରାଇବ ନାଇଁ କଲେ ବି ଚଲବା। ଆଉ ଭିଡିଓ ଯଦି ଲାଇକ୍ ଲାଗୁଛେ ତ ଆଉ ଲାଇକ୍ ଟେ ବି ମାରିଦେବେ। ଆଉ ଭିଡିଓକେ ଶେଷ କରବା ଆଗରୁ ମୁଇଁ ଆପଣକେ ସୂଚେଇ ଦେବା ଲାଗି ଚାହୁଁଛେ ଯେ ଆପଣଙ୍କର ପାସବୁକଟା ଯେନ୍ଟା ଅଛେ ସେନେ ଆଧାର ଲିଙ୍କ କରିଥିବାର ଅଛି। ଆପଣମାନେ ଯଦି ନାଇଁ କରବାର ତ କରିଦିଅନ୍, DBT କରନ୍। DBT check କରବାଟା ତ ମୁଇଁ ଆପଣମାନକେ ଭିଡିଓ ମାଧ୍ୟମରେ ଶିଖାଲି। ଆଉ ଯଦି DBT କରବାର ଲାଗି ବି ଚାହୁଁଛନ୍ ତ DBT କେନ୍ତା କିନା କରାଯାଇସି, ଆପଣମାନେ ଆମର ଚ୍ୟାନେଲକେ ଭିଜିଟ କରନ୍, ସେନେ ଗୁଟେ ଭିଡିଓଟେ ଅପଲୋଡ କରାହେଇଛେ, ସେ ଭିଡିଓକେ ଦେଖନ୍ ଆଉ DBT କେନ୍ତା କିନା କରସନ୍ ଯେ ଆପଣମାନେ ନିଜର ନିଜର ମୋବାଇଲରେ କରିପାରବେ ଆଜ୍ଞା। ଆପଣକେ କୌଣସି କମ୍ପ୍ୟୁଟର ଦୁକାନକେ ଆପଣକେ ଯିବାକେ ନାଇଁ ପଡ଼େ, ଆପଣମାନେ ନିଜର ମୋବାଇଲରେ ହିଁ କରିପାରବେ। ତ ଭିଡିଓକେ ଇନେ ଶେଷ କରମା। ବାଏ ବାଏ, ଟେକ୍ କେୟାର, ବନ୍ଦେ ମାତରମ୍, ଜୟ ଯବାନ, ଜୟ କିଷାନ।